ରୂପା ଆଉ ସୁନାର ରୂପା ମୁକୁଟଟେ କରବାର୍ ଲାଗି। ସେଇ ରୂପା ମୁକୁଟ ବନାବାର୍ ଲାଗି ଯେନ୍ମାନେ ଇଚ୍ଛୁକ କିଛି ରୂପା ଦେବାର୍ ଲାଗି, ତାକର୍ ଲାଗି ଆସନ୍ତା ମାସ 30 ତାରିଖ ଭିତରେ ରୂପା ଦେବେ। ତାରପରେ ଆମେ ରୂପା ରଖି ନାଇଁ ପାରୁ, କାଏଁକରି ବନାବାର୍କେ ଦେବାର୍କେ ପଡ଼ବା। ଏବଂ ଆର୍ ଗୁଟେ ବିଶେଷ ଘୋଷଣା ଭାଇମାନେ କରବେ, ଆସନ୍ତା ଦୁର୍ଗା ପୂଜାର ନୂତନ ପ୍ରେସିଡେଣ୍ଟ ବି ଆଏଜ୍ ତାକର୍ ନାଁ ଇନୁ ଘୋଷଣା କରାହେବା, ଆଉ ସେଟା ଆମର୍ କମିଟିର ବାକି ଭାଇମାନେ ଉପସ୍ଥାପନା କରବେ। ଧନ୍ୟବାଦ। ହ୍ୟାଲୋ। ଆଜି ଶୁଭ ସନ୍ଧ୍ୟା। ଆଜି ଶନି ମନ୍ଦିର ବାର୍ଷିକ ଅବସରରେ ଆମେ ଆମ ଗହଣରେ ପାଇଛୁ ବିକାଶ ହସ୍ପିଟାଲର ସର୍ଜରୀ ସେସର ଡକ୍ଟର ସୁଶାନ୍ତ ମେହେରକୁ ଅନୁରୋଧ କରୁଛୁ, ଆମର ମଣ୍ଡପକୁ ଆସିବେ। କମିଟିର ପିଲାମାନଙ୍କୁ ଅନୁରୋଧ କରୁଛୁ, ତାକୁ ଧରିକିରି ସାଙ୍ଗରେ ଆସିବେ। ଆମର ଯେନ୍ ସରପଞ୍ଚ ଘୋଷଣା କରିଥିଲେ, ଆମର ଏଥର ଧୁମଧାମ ସେ ରୌପ୍ୟ ଜୟନ୍ତୀ ସାର୍ବଜନୀନ ଦୁର୍ଗା ପୂଜା ମେହେରପଡ଼ା ପାଳନ କରବାର୍କେ ଯାଉଛେ। ଇଥୁନୁ ସମସ୍ତ ପଡ଼ାର ଗ୍ରାମର ତଥା ଯେ ବି ରୂପାର ରତେ ବି ଦେବା, ଆମେ ତାର ଦୁର୍ଗା ମାର କିରଟିରେ ଲଗାମୁ। ଆଉ ଜୁଲାଇ 30 ତାରିଖରୁ ଯାହାର ଭକ୍ତି ସହିତ ରତେ ଦେବେ, ଭରେ ଦେବେ, ଦୁଇ ଭରି ଦେବେ, ଆମର କମିଟିକେ ଦାନ କରବେ। ସବୁ ମିଶିକରି ଆମେ ଏଇଥର ରୂପାର କିରଟିକେ ଦୁର୍ଗା ମାକେ ଦେବାର ଅଛେ। ଆର୍ ଯେହେତୁ ରୌପ୍ୟ ଜୟନ୍ତୀ ପାଳନ କରବା 25 ବର୍ଷ ଉପଲକ୍ଷେ, ଇଥୁ ଆମର ସରପଞ୍ଚ କହିଥିଲେ ଗୁଟେ ଆମର ନୂତନ ସଭାପତି ଚୟନ କରବାର୍ ଲାଗି। ଆମେ ଇଥର 25ତମ ସିଲଭର ଜୁବଲିରେ ନୂତନ ସଭାପତି ଭାବେ ଡକ୍ଟର ସୁଶାନ୍ତ ମେହେରକୁ ରଖୁଛୁ। ହୁଳାହୁଳି ଦେଇକି ସ୍ୱାଗତ କରନ୍ତୁ ଡକ୍ଟର ସୁଶାନ୍ତ ମେହେର। ଏବଂ ଡକ୍ଟର ସୁଶାନ୍ତ ମେହେରକେ ଆମେ କମିଟି ତରଫରୁ ଆଜି ତାକୁ ସମ୍ମାନିତ କରବୁ। ବେଲା ସାର୍କେ ଅନୁରୋଧ କରୁଛେ, ତାକୁ ସମ୍ମାନିତ କରବେ। ମୁଇଁ ଦୁଇ ପଦ କହବାର୍ ଲାଗି ଡକ୍ଟର ସୁଶାନ୍ତ ମେହେରକେ ଅନୁରୋଧ କରୁଛେଁ, ସଂକ୍ଷେପରେ ଦୁଇ ପଦ। ନୂତନ ସଭାପତିକୁ ଅନୁରୋଧ କରୁଛୁ, ଆଗାମୀ ସିଲଭର ଜୁବଲିର ସଭାପତି ସୁଶାନ୍ତ ମେହେରକୁ ଅନୁରୋଧ କରୁଛୁ, ସେ ଦୁଇ ପଦ ଆମର ଏଇ ପଡ଼ାବାସୀକୁ ଉଦ୍ବୋଧନ ଦେବେ। ଉପସ୍ଥିତ ଥିବା ସମସ୍ତେ ମୋର ମା, ବାପା, ଭାଇ, ଭଉଣୀ, ସମସ୍ତଙ୍କୁ ମୋର ଜୁହାର। ଆଉ ସାନ ସାନ ପିଲାମାନେ ମୋର ସ୍ନେହ। ଏଇଟା ମୋର ମାନେ ସବୁବେଳେ ଗେଷ୍ଟ ଭଳିଆ ଲାଗ୍ସି, ବଟ୍ ନୁହେଁ ସେ। ଏଇଟା ମୁଇଁ ଇ ମାଟିର ପିଲା ହେ ଅର୍ ଇ ସମସ୍ତଙ୍କର ଭିତରେ ଜଣେ। ଆଜି ଗୋଟେ ବହୁତ ବଡ଼ ପଦବୀ ଲାଗି ଘୋଷଣା କରିଦେଇଛନ୍, ପ୍ରେସିଡେଣ୍ଟ ଲାଗି। ଆମର 25ତମ ସିଲଭର ଜୁବଲି ଆମେ ସେଲିବ୍ରେଟ୍ କରବାକେ ଯାଉଛୁଁ ଦୁର୍ଗା ପୂଜାର। ଆଉ ମୁଇଁ ଏତ୍କି କହେମି, ଆଜ୍ ତକ୍ ଯେନ୍ତା ସମସ୍ତେ ସପୋର୍ଟ କରି ଆସିଛନ୍, ହେନ୍ତା ମିଲିମିଶିକିରି କର୍ମା। ଆଉ ମା'ର ଆଶୀର୍ବାଦ ଅଛେ, ସମସ୍ତେ ବହୁତ ବଢ଼ିଆରେ ଅଛନ୍ ଆଉ ବହୁତ ଖୁସ୍ ଲାଗ୍ସି ସମସ୍ତଙ୍କୁ ଦେଖିଲେ ଗୁଟେ ଜାଗାରେ ବସିକି। ଏତେ ଯେନ୍ ବି ପ୍ରୋଗ୍ରାମ ହଉଛେ, ସମସ୍ତେ ଆସନ୍ ମିଶିକରି, ଏତ୍କି ବହୁତ ବଡ଼ ଜିନିଷ୍ ଏ ଏଇଟା। ସମସ୍ତେ ଠିଆ ହେବାଟା, ଆସିକି ବସବାଟା, ଏଇ ସପୋର୍ଟଟା ବହୁତ ଇମ୍ପୋର୍ଟାଣ୍ଟ ଏ। ଆଉ ମୁଁ ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେ, ବହୁତ ବଡ଼ ଆକାରେ ଆମେ କରବାକେ ଯାଉଛୁ 25ତମ ଦୁର୍ଗା ପୂଜା, ତ ସମସ୍ତଙ୍କର ସପୋର୍ଟ ଦରକାର। ଆଉ ସମସ୍ତେ ମିଶିକିରି କର୍ମା, ଏଇଟା ଗୁଟେ ଲୋକର କାମ ନୁହେଁ ସେ। ମୁଇଁ ସମସ୍ତଙ୍କୁ, କମିଟିରେ ଯେତ୍କି ଅଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେ। ଆଜ୍ ତକ୍ ଯେନ୍ତା ସମ୍ଭଲିକିରି ଆସିଛନ୍, ମିଶିକିରି ଅଛନ୍, କି ମିଶିକିରି ଥାଉନ୍, ନିଜ ନିଜର ଭିତରେ କିଛି କଲହ ନାଇଁ କରବେ, ମିଶିକିରି କର୍ମା ଆଉ ବହୁତ ବଡ଼ ଆକାରେ କର୍ମା। ଆଉ ସମସ୍ତଙ୍କର ଆଶୀର୍ବାଦ ଦରକାର ଏ। ଆଉ ମୋର୍ ତରଫରୁ ମୁଇଁ ଯେନ୍ଟା ହେବା, ଯେତ୍କି ହେବା, ମୁଇଁ ଯଥା ଚେଷ୍ଟା କର୍ମି। ଆଉ ଯେହେତୁ ବିଜି ଟାଇମ୍ ରହୁଛେ, ବଟ୍ ତାର୍ ଭିତରେ ବି ଟାଇମ୍ ବାହାର କରିକିରି ଯେନ୍ଟା ବେଷ୍ଟ ହେଇପାରବା, ଆଉ ମିଶିକିରି କର୍ମା। ବହୁତ ବହୁତ ଧନ୍ୟବାଦ। ଆଚ୍ଛା, ଆମେ 56 ଭୋଗ ବି ଏଥର କରବାର୍ ପ୍ଲାନିଂ କରୁଛୁ। ତ ବହୁତ ବଡ଼ ଆକାର କର୍ମା ଆଉ ବହୁତ ଭଲ୍ ଭଲ୍ ପ୍ରୋଗ୍ରାମ ମାନେ ବି ଅଛେ। ବାକି ଆପଣମାନଙ୍କର ସପୋର୍ଟ ଦରକାର ହେ, ସମସ୍ତଙ୍କର, ପୁରା ପରାର ଗାଁର ସମସ୍ତଙ୍କର ସପୋର୍ଟ ଦରକାର ହେ। ବହୁତ ବଡ଼ କରି କର୍ମା, ଯେନ୍ତା ବାହାର ଗାଁ ମାନଙ୍କୁ ବି ଦେଖି ଆସବେ। ବହୁତ ବହୁତ ଧନ୍ୟବାଦ। Thank you. ବର୍ତ୍ତମାନ ଆମର ଗ୍ରାମଦେବୀ ପୃଷ୍ଠଗୁରୁ କଳା ପରିଷଦ ଅନୁରୋଧ କରି ତାଙ୍କ ପ୍ରୋଗ୍ରାମ ଆଗେ ଚାଲିବେ।